ହ୍ୟାଲୋ, ହ୍ୟାଲୋ ଫ୍ରେଣ୍ଡ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ରେ ଥିବେ। ବହୁତ ଦିନରୁ ଭିଡ଼ିଓଟା ବନାବି ବୋଲି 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 ଏତ୍କି ଦିନ ହେଇଗଲା। ଆଉ ହେନ୍ତା ବି ଆଜି ଟିକେ ଭିଡ଼ିଓ ସୁଟିଂ, ମାନେ ସୁଟିଂଟା ଟିକେ କରିଦେଇଛେଁ, ଆଉ ତାର୍ ପରେ ଭିଡ଼ିଓଟା ମାନେ ସେୟାର କରମି ବୋଲିକରି ଭାବୁଛେଁ ଆଜି। ତ ଦେଖନ୍, ଇନ ମୁଇଁ ସକାଲୁ ଉଠି ମୋର୍ କାମ୍ କବାର୍ ସବୁ ସରେଇ କରି, ମାନେ ନିତ୍ୟକର୍ମ ସବୁ ସାରି କରି, ଇଟା ମୁଇଁ କାଣା ବନଉଛେଁ ଦେଖନ୍। ରାଶି ଟିକେ ଆଣିଛନ୍, ମାନେ ଆଣିଥିଲି, ଆଣିଛନ୍ ନୁହେଁ, ଆଣିଥିଲୁ। ଡିମାର୍ଟ ଯାଇଥିଲୁ ଯେହେତୁ ସଣ୍ଡେ ଦିନେ, ତ ରାଶି ରୁଷା ଟିକେ ନେଇକି ଆସିଛେଁ। ଆଉ ଆଜି ହେଲା ମକର ସଂକ୍ରାନ୍ତି। ହ୍ୟାପି ମକର ସଂକ୍ରାନ୍ତି ଫ୍ରେଣ୍ଡସ୍। କେନ୍ତା ଅଛନ୍ ଆପଣମାନେ? ଆଉ ମକର ସଂକ୍ରାନ୍ତିର ବହୁତ ସାରା ଶୁଭେଚ୍ଛା ଆଉ ଶୁଭକାମନା ସମସ୍ତଙ୍କେ। ତ ଦେଖନ୍, ଇନ ମୁଇଁ ଗୁଡ଼ ଟିକେ ତରଲେଇ ଦେଲି, ରାଶିକେ ଭାଜି ଦେଇଥିଲି, ଆଉ ସେଟାକେ ପକେଇ ଦେଇକରି ମୁଇଁ ଲଡୁ ବନାବାକେ ଇଏ କରୁଛେଁ। ଆଉ ଲଡୁ ବନେଇଦେବି। ଗରମ ଗରମ ବନାଲେ ଯାଇକରି ଭଲ୍ ହେସି, ଆଉ ଗରମ ଗରମ ବି ହାତେ ପୁରା ଲଟକି ଯାଉଥିସି ନା, ବହୁତ ହି ଲାଗ୍ସି, ମାନେ ଜାଣିପାରୁଥିବେ ଆପଣମାନେ, ହାତ ପୁରା ଲାଲ୍ ଛାଡ଼ିଯିବା ହେନ୍ତା ଏ। ତ ଇନ ଟିଣ ବାନ୍ଧବା ଲାଗି କହିଦେଇଥିଲେ ନା, କାଲି ଟିଣ ବାନ୍ଧିଦେଲେ। କାଏଁଯେ ନା ପୁରା ମେଲା ମେଲା ଥିଲେ ନା ସବୁ ମାନେ କୁକୁର୍ ଫୁକୁର୍ ମାନେ, ତାର୍ ପରେ ସାଁପ୍ ସୁପା ସବୁ କିଛି ପଲା ଆସୁଛେ, କିଛି ଗ୍ୟାରେଣ୍ଟି ନାଇଁ କାହାର୍ ବି। ସନ୍ଧ୍ୟା ହେଇଗଲା ବୋଲେ ଇଆଡ଼େ ଟିକେ ଡର୍ ଲାଗ୍ସି, କାଏଁଯେ ନା ବହୁତ ସାରା ଏନ୍ତା ମଦ୍ ପାଣି ପିଇବା ଲୋକମାନେ ବହୁତ ଇନ ବୁଲାବୁଲି କରସନ୍, ତ ଟିକେ ନିଛାଟିଆ, ଆଉ ତାର୍ ପରେ ପୁରା ସୁନସାନ୍ ଏ କିନି, ହେଥିଲାଗି। ଆଉ ଦେଖନ୍, ମୋର୍ ଏଲୋଭେରା ଏନ୍ତା ହେଇଛେ। ଆଉ ଟିଣା ନା ଆମେ ଆସିକରି ଇନ ବହୁତ ବର୍ଷ ହେଇଗଲାନ, 12 ବର୍ଷ ହେଇଗଲାନ। ତ ଇନ ଟିଣା ନି ବାନ୍ଧିଥାଇ ସେତେବେଲେ ଫାଷ୍ଟ ଫାଷ୍ଟ। ତ ଆମେ କେନ୍ତା କଲୁ କି ଘାସ୍ ଚାଷ୍ ମାନେ ବେଶୀ ହେଇଥିଲା ଇଆଡ଼େ, ବହୁତ ସାରା ଘାସ୍ ମାନେ ଚାଷ୍ ହେଇଥିଲା ବହୁତ, ଯେନ୍ତା କି ମଣିଷ ଲୋକ୍ ଭିତରେ ଥିଲେ, ମାନେ ଘାସ୍ର ସେ ଖେତ୍ ଭିତରେ ଥିଲେ ଜଣା ବି ନି ପଡ଼େ କି ଦେଖା ବି ନି ଯାଏ, ହେନ୍ତା ଏ। ତ ହେଥିଲାଗି ଆଉ ତାର୍ ପରେ ସାଁପ୍ ମାନେ ବହୁତ ସାରା ଭୟଙ୍କର ସାଁପ୍ ମାନେ ବି ଆସୁଥିଲେ ବର୍ଷା ମାସରେ, ତ ଯାହା ତାହା ବି ପଲେଇ ଆସୁଥିଲା, ହେଥିଲାଗି ଆମେ ଟିଣା ବାନ୍ଧିଥିଲୁ। ତାର୍ ପରେ ଏବେ କିଛି ଦିନ ହେଲା ଇ କମ୍ପାନୀ ନୂଆଟା ଯେନ୍ କନଷ୍ଟ୍ରକ୍ସନ୍ କାମ୍ ଚାଲିଛେ, ହେଥିଲାଗି ଖୋଲାଖୋଲି କରିଦେଇଥିଲେ। ତ ଖୋଲାମେଲା ଠିକ୍ ନାଇଁ ସେ, ଟିକେ ଭଲ୍ କରି ବାଉଣ୍ଡ୍ରି ଟାଇପ୍ର କରିଥିଲେ, ବାଉଣ୍ଡ୍ରି ବି ନାଇଁ, ହେନ୍ତା ବାଉଣ୍ଡ୍ରି ଟାଇପ୍ର ହିଁ ନା ହେଟା ବି। ତ ହେଟା ବନେଇ ଦେଇକିନା ଟିକେ ସେଫ୍ଟିରେ ଥିଲେ ହିଁ ଭଲ୍ ଆଏ କି ନାଇଁ, ହେଥିଲାଗି ଆଉ ଥରେ ବାନ୍ଧି ମଗାଲୁ, ଆଉ ହେଟା ହେଇଗଲା। ତାପରେ ସକାଲୁନ ଭାତ ରାନ୍ଧିଥିଲି, ତାର୍ ପରେ ବିନି ଲାଗି କୁକର୍ରେ ରାନ୍ଧିଥିଲି ନ, ଆଉ ଟମାଟୋ ଖଟା କରିଦେଇଥିଲି ଯେ ବିନି ନେଇକରି ଗଲା। ଆଉ ମୁଇଁ ଟିକେ ଆଲୁ ବିନ୍ସର ଭଜା କରି ବସେଇଛେଁ। ଆଉ ଇଆଡ଼େ କପଡ଼ା ପକେଇ ଦେଇଛେଁ, କପଡ଼ା ଧୋଇ, ମାନେ କପଡ଼ା 3-4 ଦିନ ହେଲା ନା କପଡ଼ା ନେଇ, 3-4 ଦିନ ନୁହେଁ, 3 ଦିନ ପୁରା ହେଲାନ କପଡ଼ା ନେଇ ଧୋଇଥେଇ ନା। ହେଇଟା ପୁରା ଖୋଲାମେଲା କରିଦେଇଥିଲେ ପୁରା, ଆଉ ହେ ଟିନା ଟୁନି ସବୁ କାଢ଼ି ଦେଇଥିଲେ, ତାର୍ ମାନେ କପଡ଼ା ଶୁଖାବାର ତାର୍ ମାନେ ସବୁ ଛିଡ଼େଇ ଛୁଡ଼ା ଦେଇଥିଲେ, ମାନେ ଖୋଲି ଖୋଲା ଦେଇଥିଲେ, ଛିଡ଼େଇ ନି ଦେଇଥି, ଖୋଲି ଖୋଲା ଦେଇଥିଲେ। ବଡ଼ ବଡ଼ ହାଇଡ୍ରା ଗାଡ଼ି ମାନେ ଆସା ଯା କରୁଛି କି ନି, ଜେସିବି ଗାଡ଼ି ମାନେ, ହେଥିଲାଗି ସବୁ ଖୋଲାଖୋଲି କରିଦେଇଥିଲେ, ତ ଶୁଖାବା ଲାଗି ଜାଗା ନାଇନ, ତ ହେଥିଲାଗି କପଡ଼ା ଲତା ନେଇ ଧୋଉଥେଇ। ଖଣେ ଖଣେ ଧୋଉଥିଲୁ ବୋଲନ୍ ତ, ଯେନ୍ ଯେନ୍ଟା କି ୟୁଜ୍ ହଉଥିଲା, ଅଳ୍ପ କିଛି କିଛି ଧୋଇ ଧୋଇ କରି ହେଟାକେ ଟଙ୍ଗେଇ ଦଉଥିଲୁ। ଯହିଁ ତହିଁ ଟିକେ ଜାଗା ମିଲଲେ ତ ଧୋଇ ଦେଇକିନା ଶୁଖେଇ ଦଉଥିଲୁ। ହେଲେ ବି କାଁ କରବ, କାମଟା ଯେତେବେଲେ ଚାଲୁ ହଉଛି ନା, ହେତେବେଲେ ଧୂଲ୍ ବେଶୀ ଉଡୁଛେ, ମାନେ ଧୂଳି ମାଟି ହେଇଯାଉଛେ ନା, କପଡ଼ା ଧୋଇ କରି ବି ଲାଭ୍ ନାଇନ ହେନ୍ତା ଏ। ଆର୍ ଓଦା ଥିବା କପଡ଼ା ଯେନ୍ଟା କି ଗିଲା ଗିଲା ଥିବା, ସେ କପଡ଼ାକେ ବାହାରେ ଶୁଖାବ, ଆର୍ ପୁରା ତ ଧୂଲ୍ ତ ଢାକି ହେଇଯିବା ନା, ମାଟି ମାନେ ସବୁ ଉଡ଼ି କରି ଢାକି ହେଇଯିବା ଡଷ୍ଟ ମାନେ। ତ କିଛି ଲାଭ୍ ନାଇନ କିନି, ହେଥିଲାଗି ହେତ୍କି ବି ନାଇଁ ଧୋଉଥାଇ। କିଛି କିଛି ଧୋଉଥିଲୁ, କିଛି କିଛି ନାଇଁ। ଧୋଇଲେ ବି ମାନେ ମନ୍ ଭଲ୍ ନାଇଁ ଲାଗୁଥି ନା। କପଡ଼ା ଲତା ଯେତେ ଧୁଅ କି ଯାହା ସଫା ସୁତର କର, ଘର୍ ଦୁଆର୍ ତକ୍ ଧୂଲ୍ ଉଡ଼ି ଯାଉଛେ, ମାନେ ଝାଡ଼ୁ ଫାଡ଼ୁ କଲା ବେଲେ କେତେ ଧୂଲ୍ ବାହାର ହଉଛେ, ଆଉ କପଡ଼ା ଲତା ତ ଲଟକି ଯାଇଥିବା କି ନାଇଁ ଉଲ୍ କପଡ଼ା ନେ, ହେଥିଲାଗି। ଆଉ ଦେଖନ୍, ତାରପରେ ଟିଣା ଟୁଣି ବାନ୍ଧି ମଗାଲି। ଆଜି ଧୁମଧାମ କପଡ଼ା ବି ଧୁଆ ଧୁଇ ଚାଲିଛେ ହେନ। ଆଉ ଅଧା ଶୁଖେଇ ସାରିଲେନ ଗୁଟେ ଟ୍ରିପ୍, ଅଧା ଇଏ କରିଛେଁ। ତ ଇନ ମୁଇଁ ଦ୍ୱିପହରେ ଖାନା ପିନା ଆମର ଲଞ୍ଚ ସରଲା। ଲଞ୍ଚରେ ଭିଡ଼ିଓ ପୁରାପୁରି ପ୍ରପର୍ ନାଇଁ ବନେଇନ। କପଡ଼ା ଇଆଡ଼େ ସିଆଡ଼େ କପଡ଼ା ଶୁଖାବ ମାନେ ନା, ତାକେ ଉଲଟଉଥିଅ, ପୁଲଟଉଥିଅ, ଶୁଖାଟା ଆଣୁଥିଅ, ଆଉ ତାକେ ମାନେ ଯିବାର ଆସବାର କରୁଥିବା ଲାଗି ପଡ଼ବା ବାହାରକେ ଘରକେ, ହେଥିଲାଗି ଆଉ ଭିଡ଼ିଓ ବିଲକୁଲ ବି ସୁଟିଂ ନାଇଁ କରିପାରି। ତାରପରେ ଦ୍ୱିପହର ପରେ ଏଟା ଖାନା ପିନା ସବୁ ସରଲା। 4 ବଜା ଆଡ଼େ ପୁରା ଟିକେ ଖିରି ଟିକେ ବନେଇ ଦଉଛେଁ। ମତେ ବହୁତ ମାନେ ଭଲ୍ ଲାଗୁଛେ ବୋଲଛେ, ମତେ ବହୁତ ମନ୍ ଲାଗୁଛେ। ଆଉ ଖିରି ଖାଇବାର୍ ଲାଗି ବହୁତ ଦିନରୁ ଇଚ୍ଛା ଗୋଟେ ଥିଲା। ମାଣବସା ଗୁରୁବାର ଯେତେବେଲେ ହଉଥିଲା, ହେତ୍କି ବେଲେ ଖିରି ବନେଇଥିଲି। ଆଉ ସେ ମାଣବସା ପୂଜା ସରଲା, ତାରପରେ ଯେନ୍ଟା ବି କହନ୍, ତିଆର୍ ବାହାର୍ ଗୁଟେ ହେଲେ ଯାଇକରି ଭଲ୍ ମନ୍ଦ ଟିକେ ଖାଇଲେ ଟିକେ ଭଲ୍ ଲାଗ୍ସି କିନି, ଆଉ ଭଲ୍ ମନ୍ଦ କରବାର୍ ଲାଗି ମାନେ କିଛି ବନାବାର୍ ଲାଗି ବି ଇଣ୍ଟରେଷ୍ଟ ଲାଗ୍ସି। ହେନ୍ତା ବି ଖିରି ଖୁରା କି ଏନ୍ତା ମିଠା ଜିନିଷ୍ କିଛି ବନାଲେ ନା ଆମର୍ ଘରେ ଜଲ୍ଦି ଟିକେ ଇଏ ନାଇଁ ହୁଏ, ନାଇଁ ସରେ। ମୁଇଁ ଜଣେ ଖାଏସିଁ, ଆଉ ଏ ଦୁଇ ଜଣ ହେତ୍କି ନାଇଁ ଖାଅନ୍। ଏମାନକେ ଚଟପଟା ରାଗ୍ ରାଗ୍ଟା ଟିକେ ମାନେ ଏନ୍ତା ଟିକେ ମାନେ ମସଲା ମୁସଲି ଟାଇପ୍‌ଟା ଜିନିଷ୍ ମାନେ ଟିକେ ପସନ୍ଦ କରସନ୍, ହେମାନେ ନାଇଁ ଖାଅନ୍। ହେଥିର୍ଲାଗି ଖିରି ଟିକେ ବହୁତ୍ ଦିନ୍ ହେଲା ମନ୍ କରିଥିଲି। ତାର୍ ପରେ ଏମାନେ କହେଲେ ବନେଇକିରି ଖାଇଲେ ନାଇଁ ହୁଏ କି, କାଏଁ ଯେ ନାଇଁ ବନାବାର୍ ବୋଲିକିରି କହେଲେ, ଆଉ ହେଟା କ୍ଷୀର ଟିକେ ଆନିଦେଇଥିଲେ। ଆଉ ପକେଇକରି ମୁଇଁ ବନଉଛେଁ, ବସେଇ ଦେଇଛେଁ ନ ହେବାଟେ। ତାର୍ ପରେ ଦେଖନ୍, ଇ କପଡ଼ା ଲତା ଶୁଖିଗଲା। ଇନ ଦେଖନ୍ ଫ୍ରେଣ୍ଡ, କି ବାଉଣ୍ଡ୍ରି ପୁରା ହେଇଯାଇଛେ, ଆଉ ଟିକେ ଭଲ୍ ବି ଲାଗୁଛେ କିନି। ପୁରା ଖୁଲା ମେଲା ଥିଲେ ନା ବାର ଭୁରକୁଟିର୍ ଲୋକମାନେ ବୁଲୁଥିସନ୍, ବୟା ଝକା, ବାଇରି ଝକି ମାନେ ସବୁ ବୁଲୁଥିସନ୍ ଇ ବାଟେ। ଟିକେ ଡର୍ ବି ଲାଗୁଥିଲା, ଚକ୍ ଚକ୍ ଲାଗୁଥିଲା। ଦିପହରେ ବି ରହେବାର୍ ଲାଗି ମାନେ ଡର୍ ଲାଗୁଥିଲା, ହେନ୍ତା ଏ। ଆଉ ଏବେ ଟିକେ ବାନ୍ଧି ବୁନ୍ଧା ଦେଲେ ସବୁ, ସେ ଟିନା ଟୁନି ନୂଆଟା ଇ କରି କରି, ଲେବର୍ ମାନକେ କହି କରି, ଲେବର୍ ଭାଇ ମାନକେ କହି କରି ବାନ୍ଧି ବୁନ୍ଧା ଦେଲା କେ ଟିକେ ଭଲ୍, ମାନେ ଟିକେ ପ୍ରୋଟେକ୍ସନ୍ ଯେନ୍ତା ଲାଗଲା, ନାଇଁ ତ ଦିପହରେ ବି ରହେବାର୍ ଲାଗି ଡର୍ ଲାଗୁଥିଲା, ହେନ୍ତା ଏ। ତ ଦେଖନ୍ ଫ୍ରେଣ୍ଡ, ଚାଉଲ୍ ଯେନ୍ ବାସୁମତୀ ଚାଉଲ୍ ଥିଲା, ସେଟାକେ ମୁଇଁ ବତରେଇ ଦେଇଥିଲି ଟିକେ ସମୟ ଲାଗି, ଅଧା ଘଣ୍ଟା ଲାଗି। ଆର୍ ତାର୍ ପରେ ତାକେ ଟିକେ ଜଷ୍ଟ ପିସି ଦେଲି, ଦରଦରା କରି ପିସିଲି। ତାର୍ ପରେ ଭାତ୍ ମାନେ ଏନ୍ତା ପାଏନ୍ ବସେଇ ଦେଇକରି ତାନ ପକେଇଦେଲି। ପକେଇ ଦେଇ ସାରିକରି ସେଟା ଟିକେ ଉଖଲି ଗଲା, ଭାତ୍ ଆକାର୍ ରହିଗଲା, ଟିକେ ଅଧିକା ଟିକେ ଫୁଟଲା ବୋଲନ୍ତ। ତାର୍ ପରେ ସେନ ମୁଇଁ ଚିନି ପକେଇଦେଲି, ତେଜ୍ ପତର୍ ବି ପକେଇ ଦେଇଥିଲି ନ। ଆଉ ଇନ ଡ୍ରାଇ ଫ୍ରୁଟ୍ ଟିକେ ଭାଜି ଦେମା। ମୁଇଁ ଘି ଗୁଆ ଏଡ୍ ନାଇଁ କରବାର୍, ଘି ଟିକେ ମତେ ନାଇଁ ଯାଏ। ଆଉ ହେନ୍ତା ବି ଖିରି ମୁଇଁ ଜଣେ ହିଁ ଖାଇମି। ଇ ଦୁଇ ଜଣ ଯଦି ମନ୍ କରବେ ତ ମାନେ ଖାଇବେ ତ ଖାଇବେ, ନାଇଁ ତ ନାଇଁ। ଆଉ କାଣା କରାଯିବା? ହେଥିର୍ଲାଗି ମତେ ଟିକେ ଘି ଟିକେ ସୁଟ୍ ନାଇଁ କରେ, ଆଉ ମତେ ଘିର ସ୍ମେଲଟା ହିଁ ନାଇଁ ଯାଏ। ହେଥିର୍ଲାଗି ମୁଇଁ ଘି ଗୁଆ ନାଇଁ ଏଡ୍ କରବାର୍ ନା। ଇନ ମିଠା ତେଲ୍ରେ ମୁଇଁ ଭାଜି ଦଉଛେଁ ଡ୍ରାଇ ଫ୍ରୁଟ୍ ମାନକେ ଆଉ ପକେଇଦେମି। ତାର୍ ପରେ ଇଲାଇଚି ଗୁଣ୍ଡ ଗୁଣ୍ଡା ଟିକେ ପକେଇଦେମି। ପୁରା ସିମ୍ପଲ୍ ୱେରେ ବନଉଛେଁ, ଘରେ ଥିବା ଜିନିଷ୍ ପତର୍ ଯେନ୍ତା କି ୟୁଜ୍ ହେଇପାରବା, ହେତିନେ ବନଉଛେଁ, ଆଉ କିଛି ବି ଏକ୍ସଟ୍ରା ନାଇନ। ଆଉ କ୍ଷୀର୍ ଗରମ୍ କରିକି ତ ରଖିଥିଲି, ମଝିରେ ତ ପକେଇଦେଲିନ। ଆଉ ପୁରା ପ୍ରପର୍ ନାଇଁ କହିପାରିନା, ସରି। ତାର୍ ପରେ ଇଲାଇଚି ଟିକେ କୁଟିକି ରଖିଥିଲି, ପକେଇଦେଲି। ଖିରିଟା ବହୁତ ହି ପରଫେକ୍ଟ, ବହୁତ ହି ବଢ଼ିଆ ହେଇଥିଲା। ଖିରି ଖୁରା ଖାଇସାରି କରି ମୁଇଁ ଭଏସ୍ ଓଭର୍ କରୁଛେଁ। ଆଉ ଏସବୁ ବନେଇଲା ବେଲେ ତ ଭଏସ୍ ଓଭର୍ କରି ନି ହୁଏ ନା କିନି, କରି ହେସି। ତ ଦେଖନ୍, ଟିକେ ଚିନି ପକେଇଦେଲା କି ମେଲ୍ଟ ହେଇଗଲା, ଟିକେ ପତଲା ହେଇଯାଇଛେ, ବାକି ଟିକେ ଥଣ୍ଡା ହେଇଗଲେ ଗାଢ଼ା ହେଇଯିବା ନା, ଭଲ୍ ହେବା। ତ ଇନ ହେଇଗଲା ମୋର୍ ଖିରି। ଆସନ୍, ଆପଣମାନେ ବି ଏନ୍ଜୟ କରବେ। ଆଜି ଥିଲା ମକର ସଂକ୍ରାନ୍ତି, ତ ସକାଲେ ଲଡୁ ବନେଇଦେଲି, ଉପର ବେଲା ଟିକେ ଖିରି ବନେଇଦେଲି। ଏନ୍ତା ଟିକେ ଭଲ୍ ମନ୍ଦ କରିକି ଖାଇଲେ ହିଁ ଭଲ୍ ଲାଗ୍ସି। ବାକି ଦେଖନ୍, କପଡ଼ା ଲତା ସବୁ ହେସନ ଜମା କରିଦେଇଛେଁ, ସାଇଜ୍ ସୁଜା କରବି, ବର୍ତନ କିର୍ତନ ସବୁ ପଡ଼ିଛେ, ଖାଇଲାଟା ମାନେ ସବୁ ଧୁଆ ପୁଛା କରବି। ଏତ୍କି ନ ଥିଲା ଆଜିର୍ ଭ୍ଲଗ୍ ଭିଡ଼ିଓ। କେନ୍ତା ଲାଗ୍ବା ଯେ ନାଇଁ ଜାଣେ, ବାକି ବହୁତ ଦିନ ପରେ ଭିଡ଼ିଓ ବନାଲି। ଆଉ ଇଟା ସୁଟିଂ କଲା ବେଲେ ହାଇଡ୍ରା ଗାଡ଼ି ଗୋଟେ ଆସ୍ଲା, ମାନେ ଇନ ଆସା ଯା ହଉଥିଲା, ବହୁତ ସାଉଣ୍ଡ ହଉଥିଲା, ହେଥିଲାଗି ଆଉ ମୁଇଁ ରିଅଲ୍ ଭଏସ୍ ନାଇଁ ଦିନ, ଭଏସ୍ ଓଭର୍ କରିଦଉଛେଁ। କେନ୍ତା ଅଛନ୍ ଆପଣମାନେ, ଭେଟ୍ ହେବାର୍ ଲାଗି ମୁଇଁ ଇଟା ଟିକେ ଇ କରିଥିଲି। ଆଉ ରହିଲି ସାଙ୍ଗମାନେ, ରହିଲି ଫ୍ରେଣ୍ଡ, ବାଏ।